ଜୟ ଜଗନ୍ନାଥ। ଆଜି ଇ ଯେନ୍ ଜୁହ୍ନା କଲାକାରମାନଙ୍କୁ ନେଇକରି ମୁଇଁ ଆପଣମାନଙ୍କୁ ଗୀତ୍ ଛାଡୁଛେଁ, ହେନ୍ତା ଆଜି ମୁଇଁ ପହୁଞ୍ଚିଛେଁ ତାଙ୍କର୍ ନିକ, ଲଳିତ ରଣାଙ୍କର୍ ନିକ। ଆସୁନ୍ ଶୁନମା ତାଙ୍କର୍ କଣ୍ଠରୁ ଇ କବିତା, ଯେନ୍ ଆମର୍ ଧାନ୍ ମଡି ହଉଛେ, ଆରୁ ନାଇକେଁ ପାଏନ୍ ନାଇଁ ବର୍ଷିବାର୍, ସେଟାକେ ନେଇକରି ସେ ଗୁଟେ କବିତାଟେ କହେବେ। ତାଙ୍କର୍ନୁ ଆସୁନ୍ ଶୁନମା ଇ କବିତାଟା। ଆଉ କବିତା ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଆଉ ନାଇକେଁ ସବସ୍କ୍ରାଇବ୍ କରବେ। କେନେ ଅଛ ହରେ ହେ କୁଞ୍ଜ ବିହାରୀ, ସଂସାରକେ ଦେଖ, କେତେ ଜାଗାରେ ରୁଆ ବିହିଡ଼ା କାହାକେ ବାରି ଦେଖ। ନାଇଁ ହୋ ପ୍ରଭୁ, ମଡି ମକାର ଗୁହାରି କରୁଛେଁ ଶୁନ୍, ଇ ବର୍ଷ ସମିଆ କଲେ ହରି ଗାଏମୁ ତୁମର ଗୁଣ୍। ଟାଉନ୍ ଜାଗା ଥି ଜନମ୍ ହୋଇ ଶିଖିଲେ ନୂଆ ନୂଆ କଥା, କିଏ ରହୁଛେ ଘୋର ଜଙ୍ଗଲ ଥି କେତେ ହଉଛେ ଅଥା। ଧାନ୍ ହେଇଗଲେ ଗୋଏ ଗୁଞ୍ଚା ଘର ବନାବେ ମୂଷା, ଟୁନି ଶୁଆ ଭାଇ କାଟବା ଖେଳ ନାଗା ହଉଛେ ଚଷା। ସମର ବରହା କୁର୍ରା ଝିଙ୍କି ବାଘ ଭାଲୁ ଆଏସନ୍ ରାତି, କାହାକେ ଆମେ ଜୁଗି ରଖୁଁ ଆସଲେ ଖାଉଟ୍ ହାତୀ।